ବର୍ଷା ପାଗରେ ଗରମ ଗରମ ଆଲୁଚପର ରେସିପି ନେଇକରି ଆସିଛେଁ। ଇଭିନିଂରେ ଚା ସାଙ୍ଗେ ହେଉ କି ଚଟନି ସାଙ୍ଗେ ହେଉ, ଗରମ ଗରମ ଆଲୁଚପକେ ଆପଣ ବନେଇକରି ଖାଇ ଦେଖବେ, ମଜା ଆସିଯିବା। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲ ଆଜି ରୋଷେଇ କଣରେ ଆପଣ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ତ ଆଜି ଆମେ ବନାମା ଆଲୁଚପର ରେସିପି। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିନେବେ, ଆଉ ଭିଡିଓ ଭଲ ଲାଗବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କରମା। ଆଲୁଚପ ବନାବାର ଲାଗି, ତାର ଲାଗି ଫାର୍ଷ୍ଟ ଆମେ ମସଲା ତିଆରି କରମା। ତାର ଲାଗି ମୁଇଁ ଗ୍ୟାସରେ ବସେଇ ଦେଇଛେଁ ଗୋଟେ ପ୍ୟାନଟେ, ସେଥିରେ 2 ଚାମଚ ମୁଇଁ ରିଫାଇନ ତେଲ ଦେବି। ରିଫାଇନ ତେଲ ଜାଗାରେ ଆପଣ ସୋରଷୋ ତେଲ ବି ଦେଇ ପାରବେ, ୟା ତ ଆପଣ ବଟରରେ ବନେଇ ପାରବେ, ୟା ତ ଆପଣ ଘିରେ ବି ବନେଇ ପାରବେ। ଇନେ ତେଲ ଗରମ ହେଲା ପରେ ମୁଇଁ 1 ଚାମଚ ମୁଇଁ ଜିରା ଦେଇ ଦେଇଥିଲି। ଜିରା ଭଲ ଭାବେ ଫୁଟି ଗଲା ପରେ ମୁଇଁ ଇନେ ବିଟରୁଟ ନେଇଛେଁ ଫାଲେ, ତାକେ ଛୋଟ ଛୋଟ କାଟି ଦେଇଥିଲି, ତାକେ ଦେଇଦେବି। ଫାର୍ଷ୍ଟ ଆମେ ତାକେ ଭାଜି ଦେମା, କାଏଁ କି ଟିକେ ବିଟରୁଟଟା ସିଝବାର ଲାଗି ଟାଇମ ଲାଗବା, ତ ସେଟାକେ ଆମେ ଫାର୍ଷ୍ଟ ଦେଇଦେମା ଆଉ ତାକେ ଟିକେ ହାଲକା ସିଝବାର ଯାଏ ଆମେ ଭାଜି ଦେମା। ତାର ସାଙ୍ଗେ ଇନେ ମୁଇଁ ନଡ଼ିଆ ନଉଛେଁ, ନଡ଼ିଆ ଦେଲେ ବି ବହୁତ ଟେଷ୍ଟି ଲାଗ୍ସି ଆମର ଆଲୁଚପ। ତ ନଡ଼ିଆର ଯେନ୍ ବ୍ରାଉନ ପାର୍ଟଟା ଥିସି, ସେଟାକେ ମୁଇଁ ବାହାର କରିଦେଇଥିଲି। ତ ଆପଣ ଚାହିଁଲେ ବ୍ରାଉନ ପାର୍ଟଟା ବି ରଖି ବି ପାରବେ, କିନ୍ତୁ ଯଦି କାଢି ଦେବେ ଦେଖବାର ଲାଗି ବି ବହୁତ ସୁନ୍ଦର ଲାଗ୍ସି। ଇନେ ନଡ଼ିଆ ଦେଇକରି ମୁଇଁ ଭାଜି ସାରିଲା ପରେ ଇନେ ପିଆଜ ନେଇଥିଲି ଗୋଟେ ମିଡିୟମ ସାଇଜର, ଆଉ ନେଇଥିଲି ବାଦାମ ନେଇଥିଲି। ବାଦାମ ଦେଲେ ବି ବହୁତ ବଢିଆ ଲାଗ୍ସି। ବାଦାମ ଇନେ 2ରୁ 3 ଚାମଚ ହେବା, ବେଶୀ ଆପଣ ନି ଦେବେ। ଆପଣଙ୍କର ଆଲୁର କ୍ୱାଣ୍ଟିଟି ହିସାବରେ ଆପଣ ଇନେ ସବୁ ଜିନିଷଟାକେ ଆପଣ ନେବେ। ଏବେ ଇନେ ବାଦାମ ଆଉ ପିଆଜକେ ଭାଜି ସାରିଲା ପରେ ଭୁସଙ୍ଗ ପତ୍ର ଦଉଛେଁ, ବହୁତ ବଢିଆ ଫ୍ଲେଭର ଆସବା। ଆପଣ ଭୁସଙ୍ଗ ପତ୍ରକେ ଯେତେବେଲେ ଜିରାଟା ଫୁଟାଲେ ସେତେବେଲେ ଦେଇ ପାରବେ। ଇନେ ଟିକେ ଛିଟା ଆଏସି ଭୁସଙ୍ଗ ପତ୍ର ଦେଲେ, ମୁଇଁ ସେଥିଲାଗି ପରେ ଦେଇଛେଁ। ଆଉ ପରେ ଦେଲେ ବି ତାର ଫ୍ଲେଭର ବହୁତ ବଢିଆ ଆଏସି। ଏବେ ସବୁଟାକେ ଭାଜି ସାରିଲା ପରେ ମୁଇଁ ଇନେ ଅଦା, ଲେସୁନ ଆଉ କଞ୍ଚା ଲଙ୍କାର ଛେଚା ନଉଛେଁ। ଆପଣ ପେଷ୍ଟ ବି ଆପଣ 1 ଚାମଚ ଦେଇ ପାରବେ, ଛେଚା ଦେଲେ ବି ବହୁତ ବଢିଆ ଲାଗ୍ସି। ତ ଇନେ ମୁଇଁ ଅଦା, ଲେସୁନ ଆଉ କଞ୍ଚା ଲଙ୍କାର ଛେଚାକେ ଦେଇକରି ମୁଇଁ ଭଲ ଭାବେ ଇନେ ଟିକେ ଭାଜି ଦେବି, ଯେତେବେଲେ ଯେ ତାର କଞ୍ଚା ସ୍ମେଲ ନି ଯାଇଛେ। ତ ଇନେ ଦେଖି ପାରୁଥିବେ, ମୁଇଁ ଭଲ ଭାବେ ଭାଜି ଦେଇଛେ ଆଉ ସବୁଥିରେ କଲର ବି ଚେଞ୍ଜ ହେଇଯାଇଛେ। ସବୁଟାକେ ଆପଣ ମିଡିୟମ ଫ୍ଲେମରେ ଭାଜବେ, ଭଲ ଭାବେ ଭାଜି ହେସି। ଆଉ ପିଆଜକେ ଆପଣ ସବୁବେଲେ ଟିକେ ପଛେ ଦେବେ, କାଏଁ କି ପିଆଜ ବହୁତ ଜଲଦି କଲର ଚେଞ୍ଜ କରିଦେସି। ତ ଇନେ ଦେଖି ପାରୁଥିବେ, ସବୁଟା ଭାଜି ହେଲା ପରେ ମୁଇଁ ଚାରଟା ମିଡିୟମ ସାଇଜର ଆଲୁକେ ସିଝେଇ ଦେଇଥିଲି, ତାକେ ଭଲ ଭାବେ ମୁଇଁ ଚଟକି ଦେଇଛେଁ। ଆଲୁକେ ଦେଇ ସାରିଲା ପରେ ସ୍ୱାଦ ଅନୁସାରେ ଇନେ ମୁଇଁ ନୁନ୍ ଦେଇଦେବି, ଆଉ ତାର ସାଙ୍ଗେ ହଳଦୀ ପାଉଡର ହାଫ ଚାମଚରୁ କମ ଅଛେ, ତାର ସାଙ୍ଗେ ଧନିଆ ପାଉଡର ହାଫ ଚାମଚରୁ କମ ଅଛେ, ତାକେ ଦେଇଦେବି। ତାର ସାଙ୍ଗେ ଜିରା ପାଉଡର ହାଫ ଚାମଚ ଦେଇଦେବି, କାଶ୍ମୀରୀ ରେଡ ଚିଲି ପାଉଡର ଇନେ ନଉଛେ କଲର ଲାଗି ହାଫ ଚାମଚ, ଆଉ ତାର ସାଙ୍ଗେ ଦେଇଦେବି ଗରମ ମସଲା ପାଉଡର, ତାର ସାଙ୍ଗେ ଟିକେ ଚାଟ ମସଲା ହାଫ ଚାମଚ ଦେଇଥିଲି। ଆଉ ସବୁ ମସଲାକେ ଦେଇ ସାରିଲା ପରେ ମୁଇଁ ଇନେ ଭଲ ଭାବେ ଟିକେ ଗୋଲେଇ ଦେବି। ଗ୍ୟାସର ଫ୍ଲେମଟାକେ ଆପଣ ଲୋ ଟୁ ମିଡିୟମରେ ରଖିଦେବେ ଆଉ ତାକେ 2 ମିନିଟ ଭଲ ଭାବେ ଭାଜି ଦେବେ, ତାକି ଯାହା ବି ଆମେ ମସଲା ପାଉଡର ଦେଇଥିଲା ସେଟା ଆଲୁ ସାଙ୍ଗେ ଭଲ ଭାବେ ମିକ୍ସ ହେଇଯିବା। ଇନେ ଆଲୁକେ ଲୋ ଟୁ ମିଡିୟମ ଆଞ୍ଚରେ ଟିକେ 2 ମିନିଟ ଯାଏ ଭଲ ଭାବେ ଭାଜି ଦେବେ, ତାକି ଆମର ଯେନ୍ ମସଲା ଅଛି ସେଟା ବହୁତ ବଢିଆ ଟେଷ୍ଟି ଲାଗବା। ତ ଇନେ ଦେଖି ପାରୁଥିବେ, ମୁଇଁ ଭଲ ଭାବେ ଭାଜି ଦେଇଛେ, ଆଉ ଯାହା ବି ଯେନ୍ ଗୋଟା ଗୋଟା ଆମର ଆଲୁ ଥିଲା, କଣ କଣ ଆଲୁ, ସେଟାକେ ଆପଣ ଭଲ ଭାବେ ଟିକେ ସ୍ପାଚୁଲାରେ ଦବେଇ ଦେବେ, ସେଟା ଭଲ ଭାବେ ମେଶ ହେଇଯିବା। ତ ଇନେ ଦେଖି ପାରୁଥିବେ, ମୁଇଁ ଯେନ୍ ପ୍ରକାର ବତଉଛେ ଆପଣକେ ଭିଡିଓରେ, ସେଇ ଭାବେ ଆପଣ ବନେଇ ନେବେ। ଇନେ ଆମର ମସଲା ରେଡି ହେଇଗଲା। ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେମା ଆଉ ତାକେ ସାଇଡରେ ରଖିଦେମା ଥଣ୍ଡା ହେବାର ଲାଗି। ମସଲା ଥଣ୍ଡା ହେବାର ଭିତରେ ଆମେ ବେସନର ଘୋଲ ତିଆରି କରମା। ତାର ଲାଗି ଇନେ ମୁଇଁ 1 କପ୍ ମୁଇଁ ବେସନ ନେଇଛେଁ। ତ ଇନେ ବେସନକେ ଦେଇ ସାରିଲା ପରେ ଆମେ ସେଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ନୁନ୍‌କେ ଦେଇ ସାରିଲା ପରେ 2 ପିଞ୍ଚ ମୁଇଁ ଇନେ ହଳଦୀ ଆଡ୍ କରୁଛେଁ, ବହୁତ ବଢିଆ କଲର ଆସବା। ଆଉ ତାର ସାଙ୍ଗେ ମୁଇଁ ଧନିଆ ପାଉଡର ଟିକେ ଆଡ୍ କରୁଛେଁ। ତାର ସାଙ୍ଗେ ହାଫ ଚାମଚ ମୁଇଁ ଇନେ ଜୁଆଣି ଆଡ୍ କରୁଛେଁ। ଜୁଆଣିକେ ଆପଣ ଡାଇରେକ୍ଟ ନି ଦେବେ, ଟିକେ ହାତରେ ଟିକେ ଘଷି ଦେବେ, ତାରପରେ ଆପଣ ଦେବେ, ତାର ଫ୍ଲେଭର ବହୁତ ବଢିଆ ଆସବା। ଜୁଆଣି ଜାଗାରେ ଆପଣ ଜିରା ବି ଆଡ୍ କରିପାରବେ ହାଫ ଚାମଚ। ଏବେ ଆମେ ସୁଖା ହିଁ ଆମେ ଭଲ ଭାବେ ଟିକେ ଗୋଲେଇ ନେମା, ତାରପରେ ଆମେ ପାଣି ଦେଇକରି ଆମେ ଭଲ ଭାବେ ଗୋଟେ ପତଲା ଘୋଲଟେ ତିଆରି କରମା। ଇନେ ଘୋଲଟାକେ ବେଶୀ ପତଲା ବି ନି କରୁ, ଘୋଲଟା ବନେଇ ସାରିଲେ ମୁଇଁ ଲାଷ୍ଟରେ ଦେଖାବି ତାର କନସିଷ୍ଟେନ୍ସି ମୁଇଁ କେତେ ରଖିଛେଁ ଯେ। ଆଉ ଏକା ସାଙ୍ଗେ ଆପଣ ପାଣିକେ ଦେଇକରି ଘୋଲଟା ରେଡି ନି କରବେ, ନହେଲେ ପତଲା ହେଇଯିବା, ବେଶୀ ପତଲା ହେଇଯିବା। ତ ଟିକେ ଟିକେ ପାଣି ଦେବେ ଆଉ ଘୋଲଟାକେ ରେଡି କରବେ। ଆଉ ଗୋଟେ ୱିସ୍କର ହେଲ୍ପରେ ହଉ ୟା ତ ଚାମଚର ହେଲ୍ପରେ ଆପଣ ଘୋଲଟାକେ ରେଡି କରିଦେବେ। ଇନେ ଦେଖି ପାରୁଥିବେ, ମୁଇଁ ଭଲ ଭାବେ ଗୋଟେ ଡାଇରେକ୍ସନରେ ଭଲ ଭାବେ ଫେଟି ଦଉଛେଁ। ଏବେ ଇନେ ଫେଟି ସାରିଲା ପରେ ଦେଖି ପାରୁଥିବେ, 2 ପିଞ୍ଚ ମୁଇଁ ସୋଢା ଦଉଛେଁ, ବହୁତ ବଢିଆ ଭାବେ ଫୁଲବା ଆମର ଯେନ୍ ଆଲୁ ଚପ୍ ବନାମା। ଆଉ ତାକେ ଗୋଟେ ଡାଇରେକ୍ସନରେ ଆମେ ଫେଟି ଦେମା। ଇନେ ଦେଖି ପାରୁଥିବେ, ଆମର ବେଟରର କନସିଷ୍ଟେନ୍ସି ମୁଇଁ କେତେ ରଖିଛେଁ ଯେ, ତ ବେଶୀ ବି ପତଲା ନି କରବେ। ଆମେ ଯେନ୍ ଆଲୁ ଚପ୍ ବନାମା, ସେ ଆଲୁର ମସଲା ମଇଦାରେ ଆମର ବେସନର ଘୋଲଟା ଭଲ ଭାବେ କୋଟ ହେଇପାରୁଥିବାର କଥା। ଆପଣ ସେତକି ଗାଢା ହିଁ ଆପଣ ବେଟରଟାକେ ବନାବେ। ତ ଇନେ ବେସନକେ ଗୁଲେଇ ସାରିଲା ପରେ ଇନେ ଦେଖିପାରୁଥିବେ, ଆଲୁର ମସଲାଟା ପୁରା ଭାବେ ଥଣ୍ଡା ହେଇଯାଇଛେ। ପୁରା ଭାବେ ଥଣ୍ଡା ହେଲା ପରେ ଆପଣ ଆଲୁ ଚପ୍ ବନାବେ, ଦେଖବେ ବହୁତ ବଢିଆ ବନବା। ଏବେ ଆଲୁର ମସଲାରୁ ଆମେ କିଛି ନେମା, ଯେନ୍ତା କି ଆମେ ଲେମ୍ବୁ ସାଇଜର ଯେନ୍ତା ବଲ୍ ବନେଇ ପାରମା ସେଇ ବାଗି। ତ ଇନେ ଦେଖିପାରୁଥିବେ, ମୁଇଁ ବଲ୍ ବନେଇ ଦେଇଛେଁ। ତ ଇ ସାଇଜର ଆମେ ସବୁ ମସଲାକେ ରେଡି କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଗୁଟେ ବନେଇକରି ରେଡି କରିଦେଇଛେଁ। ଆପଣ ଛୋଟ ବଡ କେନ୍ସି ବି ସାଇଜର ଆପଣ ବନେଇ ପାରବେ, ଆପଣକେ ଯେଡ଼କି ସାଇଜର ପସନ୍ଦ ଲାଗବା। ତ ଇନେ ମୁଇଁ ମିଡିୟମ ସାଇଜର ବନଉଛେଁ, ଦେଖିପାରୁଥିବେ, ଯେନ୍ତା କି ମାର୍କେଟରେ ମିଲସି, ହୋଟେଲରେ ଯେନ୍ତା ମିଲସି ଆଲୁ ଚପ୍, ସେଇ ସାଇଜର ମୁଇଁ ଇନେ ବନଉଛେଁ। ତ ଇନେ ଦେଖିପାରୁଥିବେ, ମୁଇଁ ତିନଟା ବନେଇ ଦେଇଛେଁ। ଆଉ ଇ ପ୍ରକାର ମୁଇଁ ସବୁଟା ବନେଇକରି ମୁଇଁ ଆପଣକେ ଦେଖଉଛେଁ। ତ ଇନେ ଦେଖିପାରୁଥିବେ, ସବୁ ମୁଇଁ ରେଡି କରିଦେଇଛେଁ। ଇନେ ମୁଇଁ ଚାରଟା ମିଡିୟମ ସାଇଜର ଆଲୁ ନେଇଥିଲି, ତାର ସାଙ୍ଗେ କିଛି ପରିବା ଆଡ୍ କରିଥିଲି, ସେଥିରେ ମୋର ନଅଟା ବଲ୍ ତିଆରି ହେଇଛେ, ଇନେ ଦେଖିପାରୁଥିବେ। ଏବେ ଇନେ ଗୋଟେ ଆଲୁର ବଲଟାକେ ନେମା ଆଉ ବେସନ ଯେନ୍ ଗୋଲେଇକରି ରଖିଥିଲା, ସେଥିରେ ଭଲ ଭାବେ ଡିପ୍ କରିଦେମା ଆଉ ତେଲରେ ଆମେ ଦେଇଦେମା। ଇନେ ତେଲକେ ମୁଇଁ ଭଲ ଭାବେ ଗରମ ହେବା ଲାଗି ରଖିଦେଇଥିଲି। ଭଲ ଭାବେ ଗରମ ହେଲା ପରେ ଆପଣ ଆଲୁ ଚପ୍ ଛାନବେ, ଭଲ ଭାବେ ଛାନି ହେବା। ଇନେ ଦେଖିପାରୁଥିବେ, ତେଲ ମୁଇଁ ଇନେ ବେଶୀ ନେଇଥିଲି। ଆପଣ ଆଲୁ ଚପ୍ ଯେତେବେଲେ ଛାନବେ, ତେଲଟା ଟିକେ ଅଧିକା ନେବେ। ଆମର ଯେନ୍ ଆଲୁ ଚପ୍ ବନବା, ସେଟା ବହୁତ ବଢିଆ ବନବା। ଇନେ ମୁଇଁ ସବୁ ଆଲୁ ଚପ୍‌କେ ମୁଇଁ ଦେଇ ଦେଇଛେଁ, ଦେଖିପାରୁଥିବେ, ତାର କଲର ବି ବହୁତ ବଢିଆ ଭାବେ ଚେଞ୍ଜ ହେଲାନ ଆଉ ଭଲ ଭାବେ ବି ଛାନି ହଉଛି। ଆଉ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମରେ ରଖିଥିବେ। ମିଡିୟମ ଆଞ୍ଚରେ ଆଲୁ ଚପ୍ ଛାନବେ, ବହୁତ ବଢିଆ ଭାବେ ଛାନି ହେବା। ଧୀରେ ଧୀରେ ଛାନବେ, ଭଲ ଭାବେ ସିଝି ଯିବା ଆଉ ଟେଷ୍ଟ ବି ବହୁତ ବଢିଆ ଲାଗ୍ସି। ଗୋଟେ ଗୋଟେ ଜାଗାରେ ଆଲୁ ଚପ୍‌କେ ଛୋଟ ସାଇଜର ବି ବନାସନ୍, ସେଟା ବି ବହୁତ ଟେଷ୍ଟି ଲାଗ୍ସି, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗ୍ସି। ଇନେ ମୁଇଁ ମିଡିୟମ ସାଇଜର ବନେଇଛେଁ, ଯେନ୍ତା କି ହୋଟେଲରେ ବନାସନ୍। ଇନେ ଦେଖିପାରୁଥିବେ, ବହୁତ ବଢିଆ କଲର ଆସିଯାଇଛେ। ଏବେ ମୁଇଁ ତାକେ ଗୋଟେ ଜାଲିରେ ବାହାର କରିଦେବି, ଛାନି କରି ତାର ଏକ୍ସଟ୍ରା ତେଲଟାକେ। ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଯାଇଛେ। ତ ଗୋଟେ ବେଚରେ ମୋର ସବୁ ଆଲୁ ଚପ୍ ଆସିଯାଇଥିଲା, ତ ମୁଇଁ ଏକା ସାଙ୍ଗେ ଛାନି ଦେଇଥିଲି। ଆଉ ଇନେ ଆମର ରେଡି ହେଇଗଲା ଆଲୁ ଚପ୍। ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଛେ, ବହୁତ ବଢିଆ ଭାବେ ଛାନି ବି ହେଇଛେ। ଆଉ ଆଲୁ ଚପ୍ କେତେ ସଫ୍ଟ ହେଇଛେ ଆପଣ ଦେଖିପାରୁଥିବେ, କାଏଁ କି ଆମେ ଏଥିରେ 2 ପିଞ୍ଚ ସୋଡା ଆଡ୍ କରିଥିଲା, ତ ସେଥିଲାଗି ଆମର ଆଲୁ ଚପ୍ ବହୁତ ସଫ୍ଟ ବନିଛେ। ତ ଆଲୁ ଚପ୍‌କେ ମୁଇଁ ଚଟନି ସାଙ୍ଗେ ସର୍ଭ କରିଦେଇଛେ। ଆପଣ ଯେନ୍ସି ବି ଚଟନି ହଉ ୟା ତ ଚା ସାଙ୍ଗେ ଆପଣ ଖାଇ ପାରବେ, ବହୁତ ବଢିଆ ଲାଗ୍ସି। ବର୍ଷା ପାଗରେ ଆପଣ ଆଲୁ ଚପ୍ ଖାଇବେ ଗରମ ଗରମ ନା, ବହୁତ ମଜା ଲାଗିଯିବା। ଆପଣ ବି ଥରେ ଟ୍ରାଏ କରବେ ଆଉ ମତେ କମେଣ୍ଟରେ ଜରୁର ସେୟାର କରବେ କି ଆଲୁ ଚପ୍ କେନ୍ତା ବନିଥିଲା। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ ଲାଗିଥିବା। ତ ଆଜି ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.